ହ୍ୟାଲୋ ଗାଇସ୍, ଦେଖିପାରୁଥିବେ ମୁଇଁ ଆସିଛେ ଆମର୍ ଖେତ ଆଡ଼କେ ବୁଲି ଗାଇସ୍। ଆର୍ ଦେଖୁଛେଁ ଗାଇସ୍, ଧାନ୍ ମାନେ କେନ୍ତା ହେଇଛେ ଗାଇସ୍, ପୁରା ନିକ ଶସ୍ୟ ଶ୍ୟାମଳାରେ ପୁରା ଭର୍ତ୍ତି ହେଇଗଲାନ ଦେଖୁଛ ତ। ଚାର୍ ବରା ଟିକେ ଶସ୍ୟ ଶ୍ୟାମଳା ଦେଖୁଛ ତ, ପୁରା ଏନ୍ତା ଅଛେ ଭାଇ ଗାଇସ୍। ଦେଖୁଛ ତ, ଇଆଡ଼କେ ପୁରା ଧାନ୍ ପୁରା ବିହେଡ଼ା ହେଇଗଲାନ ଗାଇସ୍। ପାଏନ୍ ଟିକେ ଟିକେ ହେଲେ ବିହେଡ଼ା ମାରିଦେବେ ଗାଇସ୍। ଆର୍ ଦେଖୁଛ ତ, ଯେନ୍ ଆଡ଼େ ବି ଇଆଡ଼କେ ବି ଧାନ୍ ପୁରା ନି କହ। ଯେନ୍ ଚାର୍ ବରା ତକ୍ ପୁରା ଧାନ୍ ହି ଧାନ୍ ପାଏବ ଗାଇସ୍। ଆର୍ ବିହେଡ଼ା ମାନେ ଶୁରୁ କରବେ ନା ଗାଇସ୍, ଏବେ ପାଏନ୍ ଟିକେ ମାରଲେ ବିହେଡ଼ା ମାନେ ହେଇଯିବା ଭାଇ। ଦେଖୁଛ ତ ଯେନ୍ତା ଅଛେ ଯେ ଭାଇ, ଶସ୍ୟ ଶ୍ୟାମଳା ପୁରା ଭର୍ତ୍ତି ହେଇଯାଇଛେ ପୁରା। ଯେନ୍ ଆଡ଼େ ଦେଖ ଖାଲି ଶସ୍ୟ ଶ୍ୟାମଳା, ଏନ୍ତା ପୁରା ସୁନ୍ଦର ସୁନ୍ଦର ଦିଶୁଛେ ଗାଇସ୍। ଦେଖୁଛ ତ ନଜାରା କେନ୍ତା ଦିଶୁଛେ ଭାଇ। ଇଆଡ଼କେ ପୁରା ଧାନ୍ ତ ବହୁତ ହେଇଯାଇଛେ, ପିତା ଆଗଲି ବୁନଲାଟା ମାନେ ଦେଖୁଛ ତ। ଏନ୍ତା ଯେନ୍ ଆଡ଼େ ଦେଖ ଖାଲି ଧାନ୍ ହି ଧାନ୍ ପାଏବ। ଦେଖୁଛେଁ, ଭିଡିଓକେ ଲାଗି ରହନ, ଭିଡିଓକେ ଭଲ୍ ଲାଗେ ଲାଇକ୍, ସେୟାର, କମେଣ୍ଟ କର ଭାଇ। ଏନ୍ତା ନୂଆ ନୂଆ କଣ୍ଟେଣ୍ଟ ଦେଖବାର୍ ଲାଗି ଭାଇକେ ସବସ୍କ୍ରାଇବ୍ କର, ଯେ ନ ଦେଖୁଥିଲେ ବି ଫଲୋ କର। ଆର୍ ଦେଖୁଛ ତ ଧାନ୍ କେନ୍ତା ହେଇଛେ ଭାଇ, ଦେଖୁଛ ତ। ଇଆଡ଼କେ ହେଇତି ପାଏନ୍ ଟିକେ ଟିକେ କମି ଯାଇଛେ ହୋ, ନିଲେ ପୁରା ବେହେଡ଼ା ହେଇଗଲାନ ଧାନ୍। ଇଆଡ଼କେ ବି ଶୁଖି ଯାଇଛେ ଦେଖୁଛ ତ। ଡଲି ମାନେ ଇଆଡ଼େ ବି, ଇଆଡ଼କେ ଅଛେ, ଇଆଡ଼କେ ବି ପୁରା ଦେଖୁଛ ତ। ଇଆଡ଼କେ ବି ପୁରା ବହୁତ ଦୂରରୁ ଅଛେ ହୋ, ଦେଖୁଛ ତ, ଯେନ୍ତା ଦିଶୁଛେ ନାଇଁ କହ ନଜାରା। ପୁରା ଶସ୍ୟ ଶ୍ୟାମଳାରେ ଭର୍ତ୍ତି ହେଇଯାଇଛେ ଇଆଡ଼କେ ବି। ଆର୍ ଏନ୍ତା ଅଛେ ହୋ, ମୁଇଁ ଆସିଛେଁ କାଟି କରି। ଭିଡିଓ ଭଲ୍ ଲାଗଲା ତ ଲାଇକ୍, ସେୟାର, କମେଣ୍ଟ କର ଭାଇ, ଆର୍ ପ୍ଲିଜ୍ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ। ମିଲମା ନେକ୍ସଟ ଭିଡିଓରେ ଗାଇସ୍। तो यार, बस आज के लिए सिर्फ इतना ही। अगर तुम्हें ये वीडियो पसंद आई तो लाइक मारो, और अगर तुम लोग नए हो तो सब्सक्राइब करो। वो जो लाल वाला बटन है, मुझे नहीं पता, बस क्लिक हो जाना चाहिए।